ଆଏଜ୍ ଆମର୍ ଦେଶ ଆଜାଦ୍ ହେଇଥିଲା। ଚାନ୍ଦ କମେଡି ତରଫନୁ ସାରା ଭାରତବାସୀକେ ସ୍ୱାଧୀନତା ଦିବସର ହାର୍ଦ୍ଦିକ ଅଭିନନ୍ଦନ। ଚାନ୍ଦ ଦାଦା ଆଉ ବଣ୍ଟି ଦାଦା ସମସ୍ତଙ୍କୁ ସ୍ୱାଧୀନତା ଦିବସର ଶୁଭେଚ୍ଛା ଜଣେଇଛନ୍ ଆର୍ ମଲା ତକର୍ ସମସ୍ତଙ୍କୁ ଖୁସ୍ ରଖମୁ ବୋଲି ବାଦା କରିଛନ୍। ଆଉ ମିଷ୍ଟର ଡୋଲୁ କମେଡି ଚ୍ୟାନେଲ୍ ନେ କିରଣ ଦାଦାର ଅପଲୋଡ ହେଇଛେ ଆଉ ଗୁଟେ ନୂଆ ଭିଡିଓ। ଆସୁନ୍ ଜାନମା ତାର ବାବଦେ। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁ ନେ। ମିଷ୍ଟର ଡୋଲୁ କମେଡି ଚ୍ୟାନେଲ୍ ନେ ଅପଲୋଡ ହେଇଛେ ଆର୍ମି the real hero. ଇତାର ଷ୍ଟୋରି ଲେଖିଛନ୍ କିରଣ ଦା ଆଉ ଡିରେକ୍ସନ ଦେଇଛନ୍ କେଦାରନାଥ ପଟେଲ ଆଜ୍ଞା। ଷ୍ଟାର କାଷ୍ଟରେ ଅଛନ୍ କେଦାର ଆଜ୍ଞା, କିରଣ ଦାଦା, ଅବିନାଶ ଦାଦା ଆଉ ସାଥୀ। ଇ ଦୁହି ଭିଡିଓର ଲିଙ୍କଟା ଆମର୍ ଡିସ୍କ୍ରିପସନରେ ଅଛେ, ଆପଣମାନେ ଯାଇକରି ଦେଖିପାରବେ ଆଉ ଇ ଦୁହି ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଆଜିର୍ ଲାଗି ଏତ୍କି, ଫେର୍ ଭେଟମା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ।